ଇଟା ଦେଖ, ବାପ୍ ଝି ଭାତ ଖାଉଛନ୍। ଆଉ ତାର୍ ବାପାକେ ଭାତ୍ ଦେଲେ ମୋର୍ ଝି ବାହାରସି, ଆଉ ମୁଇଁ ଫେର୍ ଖାଇମି। ବାପା ବସି କାମ୍ ଯାଏସନ୍ ତ, ବେଲେ ତାକର୍ ସାଙ୍ଗେ ଯୁଡ଼େ ଖାଏଲେ ମୋର୍ ଝିକେ ଭଲ୍ ଲାଗ୍ସି। ବଲେ ଏଟା ବାପ୍ ଝି ଭାତ୍ ଖାଉଛନ୍। ଏଟା ମିକ୍ସଚର୍, ଭାତ୍, ଚଟନି ଦେଇଛେ, ଖାଉଛନ୍ ଦେଖ। ଏଟା ମୋର୍ ଝି ଫେର୍ କହୁଛେ, ଏଟା ଭାତ, ଏଟା ମିକ୍ସଚର୍ ବୋଲୁଛେ। ଗୁଡ୍ ମର୍ଣ୍ଣିଂ, ଜୁହାର୍, ଜୟ ମା ସମଲେଇ। କେନ୍ତା ଅଛନ୍? ଭଲ୍ ଅଛନ୍ କେଁ? ଆଶା କରୁଛେଁ ଭଲସେ ଥିବେ। ଦେଖ, ଏଟା କୁଲୁଥ୍ ଦାଏଲ୍, ରାହେଡ଼୍ ଦାଏଲ୍, ବାଇଗନ୍, ଟମାଟର୍ ମିକ୍ସ କରି କରି ରାନ୍ଧ୍ମି ଆଜି। କେନ୍ତା ଲାଗ୍ବା ଯେ ଦାଲି, ଆଜି ନୂଆ ପ୍ରକାର ରାନ୍ଧ୍ମି ଦାଲି, କେନ୍ତା ଲାଗ୍ବା ଯେ କହେମି, ହେଲା। ଦେଖ, ଇଟା ତେଲ୍ ପକେଇଛେଁ ଫୁଲକୁବି ଆଲୁ ଭାଜବାର୍ ଲାଗି। ଇଟା ସୁର୍ଷୋ ପକେଇ ଦଉଛେଁ। ତେଲ୍ ଗରମ୍ ନାଇଁ ହେଇଥାଇ ଆଉ ପକେଇଦେଲି। ଏଟା ଫୁଟଲା ସୁର୍ଷୋ। ଇହାଚିନି କାଡ଼ି ପତର୍ ପକେଇଦେମି। ତାର୍ ପଛେ ପିଆଜ୍ ପକେଇ କରି ଭାଜ୍ମି। ଦେଖ, ଭଏସ୍ ଓଭର୍ ଟିକେ ଦଉଛେଁ, ଟିକେ ସ୍ଲୋ ଆଉଥିବା, କାଣା କି ମୋର୍ ଝି ଶୁଇଛେ, ହେଥିର୍ ଲାଗି ସ୍ଲୋ ଆଉଥିବା। ଆଜିକା ରାନ୍ଧି ଦେସି ଆଉ ଗାଧି ଯିମି ବଏଲି। ସେ ମନ୍ଦାର୍ ଗଛ୍ ସେ ନାନୀ ଘରେ କାଟିଥିଲେ, ବେଲେ ଜଗାମି ବୋଲିକରି ବାରି। କିଛି କୁହ। ଏଇଟା ଯାଉଛେଁ ଗାଧି, କିଏ କିଏ ଯିବ? ଦେଖ, ଏଇଟା ମୋର୍ ଝି ବାହାରଲା ସ୍କୁଲ ଯିବାର୍ ଲାଗି ରେଡି ହେଲାନ। ହେଲ୍ପର ନାଇଁ ଆବାର୍ ତାଲି ନାଇଁ ଆଏବା କି ନି ଯେ କେ ଜାନେ, ନାଇଁ ତ ଜିତୁ ନାଇଁ ଛାଡ଼ବେ। ଏଟା ଜିତୁଟେ ଡାଲି, ଏଟା ଭାତ, ଆଲୁ। ଦାଲ୍ କେନ୍ତା ଲାଗୁଛେ ଜିତୁ? ସ୍ୱାଦ୍ ଲାଗୁଛେ।